ପାଇବାର୍‌କେ ଅସତ୍ ପାଏସି, ତାର୍ ମେମର ହେବାର୍ କାଏଁ ଲାଭ ଅଛେ? ଯେ ଭଲ୍ ପାଇକରି ଭୁଲି ଯାଏସି, ହେଟା ଲଭର ହେବାର୍ କାଏଁ ଲାଭ ଅଛେ? ଯେ ସଦର ସାପକେ ବାଡ଼ି ଉଠାସି, ତାର୍ ଶିବନୁ ପାଏନ୍ ଢାଲବାର୍ କାଏଁ ଲାଭ ଅଛେ? ଯେ ମା ବୁଆକେ ଭୁକେ ମାରସି, ତାର୍ ଗଙ୍ଗା ନେବାର୍ କାଏଁ ଲାଭ ଅଛେ? ତାର୍ ଗଙ୍ଗା ନେବାର୍ କାଏଁ ଲାଭ ଅଛେ? ତାର୍ ଗଙ୍ଗା ନେବାର୍ କାଏଁ ଲାଭ ଅଛେ? ଭଗବାନ, ସେଥିର୍ ଲାଗି ଜିତ୍ ହଉଥୁନ୍ ଯେନ୍ଟା ହଉଛେ, ବାସି ପଖାଲ ମୁଠେ କି ମୁଢ଼ି ଚାହା କରି ମା ବୁଆକେ ପେଟେ ଖାଇବାର୍‌କେ ଦେବେ, ଆର୍ ଖଣେ ଅଧେ ପିନ୍ଧବାର୍‌କେ ଦେବେ। ମରିଗଲା ପରେ ହାଡ଼କେ ଖତଗାଡ଼େ ଉନେ ନେଲେ ବି ମୁକ୍ତି ଅଛେ। ଯଦି ଜିତ୍ ହଉଥୁନ୍ ମା ବୁଆକେ ଆମେ ଯଦି ସେବା ନାଇଁ କର୍ଲା, ତାର୍ ପରେ ପଛେ ଯଦି 10,000 20,000 ଟଙ୍କାର ମେଲଛା ଆନିକରି ଜେଡ଼କି ଭୁଜି ଦେଲେ ବି କିଛି ମୂଲ୍ୟ ନାଇନ। ସେଥିର୍ ଲାଗି ସବୁ ଦର୍ଶକ ସମାଜକେ ଅନୁରୋଧ ହେ, ପହଲା ନିଜର ମା ବୁଆ, ତାର୍ ପରେ ମହାପୁରୁ। ସେଟା ବହୁତ ସୁନ୍ଦର ହିସାବେ ଆମର ନିନି ଗୀତରେ ବି କହେଲା। କେନ୍ତା ଲାଗୁଛେ? 100 ଟଙ୍କା ପାଇଲୁ ଯେ, ହେଟା ଚେତକ ଦେଇଛନ୍, ଚେତି କରି। ଯାହା ବି ହଉ, ଚେତକ ଗୁଟେ ଫେମସ୍ ନାଁ ହେ, ମହାରାଣା ପ୍ରତାପର ଘୋଡ଼ାର ନାଁ ଥିଲା ଚେତକ। ଇନ ବି ଚେତକ ଗୁଟେ ଦେଖବାର୍‌କେ ମିଲିଛେ। ସୁରେଶ ପାତ୍ର, ସେ ବି 10 ଟଙ୍କିଟେ ଦେଇଥିଲେ, ମତେ କୁରକୁରି ଖାଇବ ବୋଲି ଦେଇଥିଲେ। ଏଟା ତତେ ଦେଲେ ଯେ ଚକୋଲେଟ୍ ଖାଇବ, ହେଁ? ଯେ ଶୁନ୍, ତୋର ବାପା ଗୁଟେ କାଣେ କବି, ତୋର